ଜୁହାର, ବବିନା ୟୁଟ୍ୟୁବର ଚ୍ୟାନେଲକେ ସବକେ ସ୍ୱାଗତ। ଫେର୍ ଥରେ ମୁଇଁ ବବିନା ଆଜିର ଆମର୍ ରେସିପିରେ ରଖିଛେଁ ମୁଇଁ ମସରୁମ୍ ଚିଲି, ଚିଲି ମସରୁମ୍। ଚିଲି ମସରୁମ୍ କେନ୍ତିକିରି କର୍ମା, ସେଟା ମୁଇଁ ଆଜି ବତାମି। ଆଉ ଇଟା ବନାବା ଲାଗି ଆମକୁ କାଁ କାଁ ଜିନିଷ୍, ଯେତେ ଆଇଟମ୍, ତାମାନେ ଇନଗ୍ରିଡ଼ିଏଣ୍ଟସ୍ ଦରକାର, ଚାଲୁନ୍ ପହେଲା ମୁଇଁ ବତେଇଦେମି। ଷ୍ଟାର୍ଟିଂ ଆମେ ସସ୍ ମାନେ ନେମା, soya sauce, chilli sauce, tomato sauce, ତିନିଟା ଯାକ। ଏଇ ଡବାରେ ମୁଇଁ ରଖିଛେଁ ଗୋଲମରିଚ ପାଉଡର, ନମକ ସ୍ୱାଦ ଅନୁସାରେ। ଆଉ ଇଟା ହେଲା ମୋର୍ 200 ଗ୍ରାମ, 250 ଗ୍ରାମ ମସରୁମ୍। ତାକେ ଭଲସେ ପାଣିରେ, ହଳଦୀ ପାଣିରେ ଧୁଇଦେଲି ଆଉ ଏନ୍ତା ଏନ୍ତା ସେପ୍ରେ ମୁଇଁ କାଟି ଦେଇଛେଁ। ଆଉ ମିଡ଼ିୟମ୍ ସାଇଜ୍ ପିଆଜ ଯୁଡ଼େ ଏନ୍ତି ବଡ଼ ବଡ଼ ସାଇଜ୍ କରି କାଟି ଦେଇଛେଁ। ଗୁଟେ ଇଟା ସିମଲା ମିର୍ଚ, ତାର୍ ଭିତରର୍ ମଞ୍ଜିକେ କାଢ଼ି ଦେଇକିରି, ଫିକି ଦେଇକିରି, ତାମାନେ ସାଇଡ୍ ମାନକେ ଇଟା କାଟି ଦେଇଛେଁ। ଆଉ ଲେସୁନ୍ ଇଟା 10ରୁ 12 କୁଲିକେ ଭଲସେ ଚୁନେଇ ଦେଇଛେଁ। ଆରାରୁଟ୍ ପାଉଡର 2ରୁ 3 ଚାମଚ, ଇଟା ହେଲା ଅଦା ଲେସୁନ୍ ପେଷ୍ଟ 2 ଚାମଚେ, ଗ୍ରିଲ୍ କଲା ଅଦା ଇଟା ଆଉ କଞ୍ଚା ମିର୍ଚା ଆଉ ତେଲ୍ ଦରକାର। ରିଫାଇନ୍ ତେଲ୍ ମୁଇଁ ଅଲରେଡ଼ି କଢ଼େଇରେ ଦେଇ ଦେଇଛେଁ। ଆଉ ମୁଇଁ ଏତ୍କି ହିଁ ତେଲ୍ରେ ୟୁଜ୍ କରମି, ତାମାନେ ଟିକେ ଟିକେ କରି ମୁଇଁ ଫ୍ରାଏ କରିଦେମି, ତାପରେ କ୍ୟାପ୍ସିକମ୍ ଦେଇକରି ଇଏ କରମି। ତ ଚାଲୁନ୍ ଆମେ ଷ୍ଟାର୍ଟ କର୍ମା କେନ୍ତିକରି ବନାମା ଯେ। ପହେଲା ତ ମୁଇଁ ଆକ୍ଚୁଆଲି କାଣା କି ମୁଇଁ ଯେତ୍କି ବି ତେଲ୍ ୟୁଜ୍ କରସି, ସେଟା ହିଁ ମୁଇଁ ସେଥିରେ ସାରି ଦେସି। ହେଥିଲାଗି ମୁଇଁ ଅତକା ତେଲ୍ ନେବାର୍ ଲାଗି କେବେ ବି ନାଇଁ ଚାହେଁ କଢ଼େଇରେ। ଆଉ କମ୍ ତେଲ୍ ନେଲେ ମତେ ଭଲ୍ ଲାଗ୍ସି। କାଁ ହେଲା ଯେ ସେଇ ତେଲ୍ରେ ହିଁ ଛାଣି ଦେଇକି କାଢ଼ିଦେବ, ଆଉ ସେଇ ତେଲ୍ରେ ହିଁ ଆମେ ଫ୍ରାଏ କରିଦେମା। ତ ସେ ତେଲ୍ ତାତୁନ୍ ତାତୁନ୍ ଚାଲୁନ୍ ଆମେ ଏଥିରେ କାଣା କାଣା ଦେମା, ମୁଇଁ ପହେଲା ବତେଇ ଦଉଛେଁ। ଯେନ୍ ଆରାରୁଟ୍ ପାଉଡର ତ ପହେଲା ପକେଇଦେମା, ଆଉ ଅଦା ଲେସୁନ୍ ପେଷ୍ଟଟା ପକେଇଦେମା। ଅଦା ଲେସୁନ୍ ପେଷ୍ଟ ଟିକେ ଦେଲେ କାଣା କି ବଢ଼ିଆ ବାସ୍ନା ଆଏସି। ଆଉ ସ୍ୱାଦ ଅନୁସାରେ ଲୁଣ ଦେମା। ଆଉ ଟିକେ ଲାଗ୍ବା, ମୁଇଁ ଯେତ୍କି ଲାଗ୍ବା ଲଗେଇ ଦଉଛେଁ। ଦେନ୍ ଟିକେ ବାଗିର୍ ଆମେ ହଲ୍ଦି ପାଉଡର ଦେଇଦେମା। ଟିକେ ଜଷ୍ଟ ଲାଲ ମିର୍ଚ ପାଉଡର ଦେଇଦେମା। ଆଉ ଏଟାକେ ଜଷ୍ଟ ଟିକେ ଇଏ ପାଣି ଦେଇକିରି, ଇ ଗିନାରେ ହିଁ ମୁଇଁ ପାଣି ଆନମି, ମ୍ୟାରିନେଟ୍ କର୍ମା। ଏକଦମ କମ୍ ପାଣି ମୁଇଁ ନେଇଛେଁ, କାଏଁ ଯେ ବେଶୀ ପାଣି ନେଇଗଲେ ଆମକୁ ଇଏ ଲାଗ୍ବା ବୋଲି। ଆଉ ଜଷ୍ଟ ଫୁଡ୍ କଲରିଂ ଆପଣମାନଙ୍କର ଚଏସ୍ର ହିସାବରେ ଅଛେ। ଫୁଡ୍ କଲରିଂ ଟିକେ ଦେବେ ବେଲେ କଲର୍ ଭଲ୍ ଆଏସି, ଯେନ୍ତା କି ରେଷ୍ଟୁରାଣ୍ଟରେ କଲା ଭଲିଆ, ଆଉ ନାଇଁ ଦେବେ ବେଲେ ବି ଚଲବା। ଠିକ୍ ଅଛେ, ଏଟାକେ ମୁଇଁ ମ୍ୟାରିନେଟ୍ କରସି। ତ ତେଲ୍ ତାତଲାନ କିନି ଦେଖୁନ୍। ଜଷ୍ଟ ଟିକେ ବାକି ମୁଇଁ ଫୁଡ୍ କଲରିଂଟା ନେଇଗଲି, କାଏଁ ଯେ ବେଲେ ମତେ ଟିକେ ଏନ୍ତା କଲର୍ ଆସଲେ ରେଷ୍ଟୁରାଣ୍ଟ ଟାଇପ୍ର ମତେ ଭଲ୍ ଲାଗ୍ସି। ଏକଦମ ଟିକେ ହିଁ, ଜଷ୍ଟ ଚିମଟିରୁ ବି କମ୍ ନେଇଯିବେ, ତ ଲୁକ୍ସଟା ବଢ଼ିଆ ହେବା। ଜାନିଥିବେ, ଯେନ୍ ବି ଆଇଟମ୍ ବନାବେ, ଟିକେ ଲୁକ୍ସ ଯଦି ସୁନ୍ଦର ନି ଥିବା ତ ଖାଇବା ଲାଗି ଭଲ୍ ନାଇଁ ଲାଗେ। ଦେଖୁନ୍ ଇହାଦେ କେନ୍ତା ଦିଶଛେ କଲର୍ ଯେ। ଆଉ ସବୁକେ ଏନ୍ତିକିରି ଗୁଟେ ଗୁଟେ ବେଲା କରି ଆମେ ଇଏ କରିଦେମା, ଯେନ୍ତା କି ଗୁଟେ କୋଟେଡ୍ ଆମର୍ ଆରାରୁଟ୍ ପାଉଡର ଲାଗିଯିବା। ଆଉ ମୁଇଁ କମ୍ ତେଲ୍ ନେଇଛେ, ତ ମତେ ଧୀରେ ଧୀରେ କରି କମ୍ କମ୍ କରି ଇଏ କରାବାକେ ପଡ଼ବା। ଆପଣମାନେ ଚାହିଁଲେ ଅଧିକା ତେଲ୍ ନେବେ ଆଉ ଦୁଇ ଥରରେ ବି ଛାନି ଦେଇ ପାରବେ। ଆଉ ତେଲ୍ ତାତଲାନ। ମୋର୍ ଡିପ୍ ଫ୍ରାଏ ନାଇଁ ହୁଏ, ଏଟା ସେମି ଫ୍ରାଏ ହେବା, ଭାଜି ହେଲା ଲେଖେ, ତାପରେ ମୁଇଁ କାଢ଼ିଦେମି। ଆଉ ମୁଇଁ ଯେହେତୁ କମ୍ ତେଲ୍ ନେଇଛେଁ, ମୋରଟା ଏଇଟା ତିନ୍ ଥର ହେବା। ଦେଖୁନ୍। ଆଁଚ୍ ଟିକେ ମୁଇଁ ବଢ଼େଇ ଦେଇଛେଁ, ଜଲ୍ଦି ମସରୁମ୍ଟା ତ ଜଲ୍ଦି ସିଝି ଯାଏସି, ତ ଟିକେ ଆଞ୍ଚ ବଢ଼େଇ ଦେଇଛେଁ କଡ଼କ ହେବା ବୋଲି। ଏବେକା ଆମେ ଉଲ୍ଟାମା। ଆଉ ମସରୁମ୍ରୁ ଟିକେ ପାଣି ବାହାରସି ବୋଲି ଦେଖବେ, ଏନ୍ତା ଟିକେ ଚଟ୍ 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 କଲା ଲେଖେନ୍ କରସି। ତ ପାଖେ ନାଇଁ ରହେବେ, ଯଦି ବାଇ ଚାନ୍ସ ଫୁଟିଯିବା ବେଲେ କି ଦୂରରେ ଛିଡ଼ା ହେଇଥିବେ ଆଉ କରବେ। ବହୁତ ଆବାଜ ହଉଛେ, ଦେଖି ପାରୁଥିବେ, ଚଟ୍ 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 ଚଟ୍, ଏଇଟା ମସରୁମ୍ରୁ ଛିଟିକସି ଏକା। ତ ହେଥିଲାଗି ମୁଇଁ ଟିକେ ଦୂରୁ ଛିଡ଼ା ହେଇକରି କରୁଛେଁ। ଆଉ ଏନ୍ତା ଛାଡ଼ି ପଡ଼ଲେ, ଲାଲ ଲାଲ ହେଇଗଲେ ଆମକୁ ସବୁ ଯେତେ ଏନ୍ତିକରି ବାହାର କରବାକେ ପଡ଼ବା। କେତେ ହି ଆବାଜ ଆସୁଛେ ମସରୁମ୍ର ଆକ୍ଚୁଆଲି। ଆଉ ହେନ୍ତେ ତ ମସଲା ବାଟିକି ମସରୁମ୍ ତରକାରୀ ସମସ୍ତେ ବନଉଥିବେ, ଖାଉଥିବେ। ମଝି ମଝିରେ କାଁ ହେସି କି ଆମର୍ ସ୍ୱାଦର ଚେଞ୍ଜ ଦରକାର ପଡ଼ସି, ତ ହେଥିର୍ଲାଗି ମୁଇଁ ତାମାନେ ଅଲଗା ଅଲଗା ଇ ଆଇଟମ୍ ବନାବାର୍ ଲାଗି ଇଚ୍ଛା କରସି। ଯେତେବେଲେ ଦେଖବେ ଇଟାର ଚିଟ୍ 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 କରବାର ଆବାଜ କମିଯିବା ଟିକେ, ସେତେବେଲେ ଜାନବେ ଯେ ଇଟା ପୁରା ହେଇଗଲାନ। ଆଉ ଏଥିରୁ ପାଣି ବାହାରସି ବୋଲି ଏନ୍ତା ଆବାଜଟା ହେସି ମସରୁମ୍ର। ଏବେ ଆମେ କାଢ଼ିଦେମା ଗୁଟେ ପ୍ଲେଟ୍ରେ। ବହୁତ ସଫ୍ଟ ଆଏ, ଘାଇକେ ସିଝି ଗଲାନ। ଦେଖୁନ୍ କେତେ କଅଁଲ୍ ହେଇଗଲାନ, ନରମି ଯାଉଛେ। ଏନ୍ତା କରି ଦେଖୁନ୍, ଏଇଟା କେନ୍ତା ଦିଶୁଛେ ମସରୁମ୍, ବହୁତ ହି ବଢ଼ିଆ ଦିଶୁଛେ ଲୁକ୍ସରେ। ଏନ୍ତା କରି ଆମେ ବାକିଟା ବି ଦେଇକି ଛାନବାକେ ପଡ଼ବା। ତେଲ୍ ଟିକେ ତାତବାକେ ଟାଇମ୍ ଦେମା। ମସରୁମ୍ରୁ ଟିକେ କର ପାଣି ବି ବାହାରସି। ଦେଖୁନ୍, ମୁଇଁ ଆରାରୁଟ୍ ପାଉଡ଼ର ଦେଇଦେଲି ଯେ ଟିକେ ଟିକେ ପାଣି ବାହାରି ଗଲାନ। ତ ହେଥିଲାଗି ମୁଇଁ ଏଟାକେ ସ୍ପୁନ୍ ୟୁଜ୍ କଲି। ସ୍ପୁନ୍ ୟୁଜ୍ କରିକି ସାଇଡ଼୍ ସାଇଡ଼୍ ଆଡ଼େ ମୁଇଁ ଦେଇଦେମି। ଫେର୍ ଆଞ୍ଚ ବଢ଼େଇଦେମା, ଫେର୍ ଫୁଟବା ଟିକେ ଏଇଟା ଆମର୍। ଆଉ ମୁଇଁ ଏନ୍ତା କମ୍ ତେଲ୍ରେ କଲେ କାଁ ହେସି କି ସବୁ ତେଲ୍ ଯେତେ ନାଇଁ ପିଏ, ସେଥିରେ ରହିଯାଏସି, ହେଥିଲାଗି ମୁଇଁ କମ୍ ତେଲ୍ରେ ହିଁ କରସି। ଦେଖୁନ୍, ଏଇଟା ବି ହେଇଗଲାନ, ଆଉ ଗୁଟେ ମୁଡ଼ା ହେଇଗଲାନ, ଲଟକି ଗଲାନ। ଏଇଟାକେ ଆମକୁ କାଁ କରବାକେ ପଡ଼ବା, ହାତେ ଛଡ଼ା ଛଡ଼ା କରିଦେବାକେ ପଡ଼ବା। ବଟ୍ ଏଇଟା ହେଇଗଲାନ, ଦେଖୁନ୍ ପଛେ। ତାକେ ଆମକୁ ହାତେ ଛାଡ଼ି ଛାଡ଼ି ଦେବାକେ ପଡ଼ବା, ଯଦି ଛଡ଼ାବାର ଅଛେ। ତାପରେ ଫେର୍ ଆଉ ଗୁଟେ ଥର ଆମେ ଦେଇଦେମା। ଏବେ ମୁଇଁ କାଁ କରମି, ସବୁକେ ଦେଇଦେମି ଆଉ ସବୁକେ ଥରେକେ ଫ୍ରାଏ କରିଦେମି। କାଁ ହେଇଛେ କି ମସରୁମ୍ର ଅଧା ଗୁଡ଼ ମାନେ ଝଡ଼ି ଯାଇଛେ। ଦେଖୁନ୍, ଏଇଟା ତ ବହୁତ ଚିଟ୍ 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 କରବା। ପାଣି ଅଂଶଟା ଥିସି ବୋଲି ଆବାଜଟା ହେସି। ପୁରା ଏଟା କମଲେ ଯେ ଆମେ ଏଟା କାଢ଼ମା। ତ ଦେଖୁନ୍, ଏବେ ମୁଇଁ ସବୁ ଯେତେ ଛାଣିଦେଲି ଆମର ମସରୁମ୍, ଆଉ ଏଟାକେ ଏବେ ଯେତ୍କି ତେଲ୍ ବଞ୍ଚଲା, ଏତ୍କି ତେଲ୍ରେ ହିଁ ଆମେ କ୍ୟାପ୍ସିକମ୍ ପିଆଜକେ ଭାଜମା। ତ ପହେଲା ଆମେ କାଁ କର୍ମା, ଲେସୁନ୍ ଦେଇଦେମା, ଯେନ୍ କାଟିଥିଲା, ଆଉ ଅଦା ବି ଦେଇଦେମା ଚପ୍ କଲାଟା, ଆଉ କଞ୍ଚା ମିର୍ଚା ଦେଇଦେମା। ତ ଟିକେ ସମୟ ଖାଲି ଭାଜଲା ଲେଖେନ୍ କର୍ମା। ଏଟା ବେଶୀ ଲାଲ୍ ତକ୍ ନାଇଁ ଭାଜବେ। ଆଉ ଆମର୍ କଢ଼େଇରେ ଯେନ୍ଟା ଲଟକିଥିଲା ବି ବାହାର କରିଦେଲା। ଏବେକା ଆମେ କାଁ କର୍ମା, ପିଆଜ ଦେଇଦେମା ଆଉ କ୍ୟାପ୍ସିକମ୍ ଦେଇଦେମା। ଏଟା ଗୁଟେ କ୍ୟାପ୍ସିକମ୍ ଆଉ ଯୁଡ଼େ ପିଆଜ ମୁଇଁ କାଟିଥିଲି। ଆଉ ଗୁଟେ ଚିମଠା ଧରିକି ଏଟାକେ ଆମେ ଏବେକା ଉଲଟ ପୁଲଟ କରିଦେମା। ସବୁ ଯେତେ ଯେନ୍ତା ଆମର୍ ଟିକେ ସେମି ଫ୍ରାଏ ହେଇଯିବା। ଆକ୍ଚୁଆଲି କାଁ ହେସି କି ଚିଲି ଆଇଟମ୍ ବନାଲେ ତେଲ୍ ଟିକେ ଖର୍ଚ୍ଚା ହେସି। ଯେନ୍ତା କଲେ ବି ତୁମେ ଯେତେ ବି କଣ୍ଟ୍ରୋଲ କଲେ କମ୍ ଦେମା, କମ୍ ଦେମା ବଏଲେ ବିଲ ହେଇଯାଏସି, ଟିକେ ନ ତେଲ୍ ଲାଗିଯାଏସି ଯେନ୍ତା କଲେ। ଯଦି ଅତିଶେ କମ୍ ତେଲ୍ ଦେମା ବେଲେ ତ ବି ନାଇଁ ହୁଏ ନା, ଯାହା ହେଲେ ବି ତ ଡିପ୍ ଫ୍ରାଏ କରବେ। ତ ସେଥିଲାଗି ଆଉ ଏବେ ଆମେ କ୍ୟାପ୍ସିକମ୍ରେ ଯେତ୍କି ନମକ ଲାଗ୍ବା ହେତ୍କି ମୁଇଁ ଦେଇଦେଲି, ବେଶୀ ନାଇଁ ଦଉଁ। ଆର୍ ଦେଖୁନ୍, ଇ ଡବାରେ ମୁଇଁ ଗୋଲମରିଚ ପାଉଡର ରଖିଛେଁ, ସେଟା ଟିକେ ପକେଇଦେମା ଏବେକା। ଆଞ୍ଚ ମୁଇଁ କମେଇ ଦେଇଛେଁ, ଏହାଦେ ଟିକେ କରି ବଢ଼େଇଦେମା ଆଞ୍ଚଟା। ଆଉ ଜଷ୍ଟ ମିନିଟେ ବାଗି କ୍ୟାପ୍ସିକମ୍ ଆଉ ପିଆଜକେ ଢାପି ଦେମା। ଢାପି ଦେଲେ କାଁ ହେବା, ଟିକେ କରି ପାଣି ବାହାରିକି ଜଷ୍ଟ ସେମି ସିଝିଯିବା ଏଇଟା। ଆଞ୍ଚକେ କମେଇ ଦେମା, ଓନ୍ଲି 1 ମିନିଟ୍ ଓନ୍ଲି। ଦେଖୁନ୍, ମିନିଟେ ହେଇଗଲା, କାଢ଼ିଦେମା। ଟିକେ ଟିକେ ଦରଦର କଞ୍ଚା ସିଝିଗଲାନ। ଏତ୍କି ହିଁ କରବେ। ଯେତେବେଲେ ବି ଚିଲି ଆଇଟମ୍ କରୁଛନ୍, ପିଆଜ ଆଉ କ୍ୟାପ୍ସିକମ୍କେ ପୁରା ସିଝବାର୍ ତକ୍ ନାଇଁ ଭାଜବେ। ଏବେ ଯେନ୍ ଆମେ ମସରୁମ୍ ଛାନିଥିଲା, ରଖିଥିଲା ଭାଜିକିରି, ତାହାକେ ଦେଇଦେମା। ଆଉ ଯେହେତୁ ଆମେ ପୁରା ଛାନି ନାଇଁ, ସେମି ଫ୍ରାଏ କରିଥିଲା, ତ ମସରୁମ୍ଟା ଏନ୍ତା ହିଁ ହେସି, ଟିକେ ଲଟକି ଯାଏସି, ତ ସେଟାକେ ହାତେ ଇଏ କରବାକେ ପଡ଼ବା। ଏବେକା ଆମେ କାଁ କର୍ମା, ସସ୍ ମାନେ ଦେମା, ଯେନ୍ଟା ଯେତ୍କି ଦରକାର। ସୋୟା ସସ୍ ଏକଦମ୍ ଚାମଚେ ନ ଦେବେ, ବେଶୀ ନି ଦେବେ। ଆଉ ଚିଲି ସସ୍ ବି ସେନ୍ତା ଯେତ୍କି ମିର୍ଚା ଖାଉଛନ୍ ସେତ୍କି ଦେଇପାରବେ। ମୁଇଁ ତ କଞ୍ଚାଟା ଦେଇଛେଁ, ତ ମୁଇଁ ଇଟା 1.5ରୁ 2 ଚାମଚ ଦେଇଦେମି ଓନ୍ଲି। ଆଉ ଟମାଟୋ କେଚପ୍ ଦେମା, ଟିକେ ଅଧିକା ଦେବେ ଟମାଟୋ ସସ୍ଟା। କାଏଁଜେ ବୋଇଲେ ଚିଲି ଆଇଟମ୍ରେ ଟମାଟୋ ସସ୍ ଟିକେ, ତାମାନେ ଭାବି ନଉନ୍ କି 3ରୁ 4 ଚାମଚ ଭଲିଆ ଟମାଟୋ ପ୍ୟୁରି। ଆଉ ଏବେକା ଆମେ କାଁ କର୍ମା, ଏଟା ସବୁ ଭଲସେ ମିକ୍ସ କର୍ମା। ଭଲସେ ଏଟା ଘାଣ୍ଟିକିରି କାଁ କର୍ମା, ଏବେକା ଜଷ୍ଟ ଫେର୍ ମିନିଟେ ଢାପି ଦେମା। ଆଞ୍ଚ ଟିକେ ବଢ଼େଇ ଦେମା ଆଉ 1 ମିନିଟ୍ ଲାଗି ଓନ୍ଲି ଢାପି ଦେମା। ଢାପି ଦେଲେ କାଁ ହେବା, ସେ ଯେନ୍ ସସ୍ ଦେଇଥାଇ ସେଟା ସବୁଆଡ଼େ ଭଲସେ ମିଶିଯିବା। ଦେଖୁନ୍, ହେଇଗଲା ମିନିଟେ, ଆଉ କେନ୍ତା ପାଣି ବାହାରିକି ଫୁଟିଗଲାନ। ଏନ୍ତା ହେଇଗଲେ ଜାନବେ ଆମର୍ ଚିଲି ହେଇଗଲା ବୋଲି। ଏବେକା ଲାଷ୍ଟରେ ଗାର୍ନିସିଂ ଲାଗି ଆମେ ଧନିଆ ପତର ପକେଇଦେମା ଆଉ ଘାଣ୍ଟି ଦେମା, ଗ୍ୟାସ୍ ବନ୍ଦ କରିଦେମା। ଆଉ ହଁ, ଇଟା ବି ସବୁବେଲେ ଗରମ ଗରମ ହିଁ ସର୍ଭ କରବେ, ଖାଇବାକେ ଦେବେ, ଯାହାକେ ବି ଦଉଛନ୍। ତ ଗରମ ଗରମ ଖାଇଲେ ତାର ଟେଷ୍ଟଟା ଅଲଗା। ଆଉ ମୁଇଁ ପାଖୁ ଦେଖେଇ ଦେସି ରେସିପିଟା କେନ୍ତା ଦିଶଲା ଯେ ନିଶ୍ଚୟ ମତେ କହେବେ। ଚିଲି ମସରୁମ୍ ଲୁକ୍ସ କେନ୍ତା ଦିଶଲା କମେଣ୍ଟ କରବେ। ନୂଆ କରି ଯେନ୍ ମାନେ ଚ୍ୟାନେଲ୍କେ ଆସୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍। ଆଉ ଜୁହାର, ଜୟ ମା ସମଲେଇ।